ସମସ୍ତଙ୍କୁ ପ୍ରଧାନ ବ୍ଲଗରେ ଫାର୍ଷ୍ଟ ଭିଡିଓରେ ସ୍ୱାଗତ। ଆଜି ଆମର ହାଇସ୍କୁଲ ହେଡ୍ ଆଜ୍ଞାକର ହଉଛେ ରିଟାୟାରମେଣ୍ଟ ଦିନ, ସେଥିର୍ ଲାଗି ମୁଇଁ ସ୍କୁଲକେ ଯାଉଛେଁ। ତ ଚାଲ ଯିମା ଆଉ ଦେଖମା ଆଜି ଆମର ହାଇସ୍କୁଲରେ କାଣା କାଣା ପିଲାମାନେ କରୁଛନ୍ ଯେ। ଆଉ ମୁଇଁ ଆଜି ତମକୁ ବୁଲେଇ ଦେମି ଆମର ହାଇସ୍କୁଲ, ତ ଭିଡିଓକେ ସ୍କିପ୍ ନାଇଁ କରିକି ଫୁଲ୍ କଣ୍ଟିନ୍ୟୁ ଦେଖ ଆଉ ଆମର ସ୍କୁଲର ମଜା ନିଅ। ଏବେ ଆମେ ବାହାରି ପଡ଼ସୁଁ ହାଇସ୍କୁଲକେ ଯିବାର୍ ଲାଗି, ଆଉ ମୋର୍ ସାଙ୍ଗେ ଯାଉଛନ୍ ଦେବେନ୍ଦ୍ର। ବହୁତ ଦିନ ପରେ ଇଟା ଆମେ ସ୍କୁଲକେ ଯାଉଛୁଁ, ତ ମତେ ଗୁଟେ ଅଲଗା ଫିଲିଙ୍ଗସ୍ ଲାଗୁଛେ, ବହୁତ ଖୁସି ଲାଗୁଛେ। ଆଉ ବହୁତ ଦିନ ପରେ ସବୁ ସାଙ୍ଗସାଥି ମାନଙ୍କର କିଛି ଲୋକମାନେ ଏକାଥରକେ ସାକ୍ଷାତ ହେବା, ତାହିଁ ଲାଗି ମୁଇଁ ଖାସ୍ କରି ଯାଉଛେଁ। ଫାଇନାଲି ଆମେ ପହଞ୍ଚି ଗଲୁ ହାଇସ୍କୁଲକେ, ଆଉ ସମସ୍ତେ ଦେଖି ପାରୁଥିବ, ଏଇଟା ହଉଛି ଆମର ହାଇସ୍କୁଲର ଗେଟ୍। ଏବେ ତ ସବୁ କିଛି ଚେଞ୍ଜ ହେଇଯାଇଛି, ସବୁ ନୂଆ ନୂଆ ଲାଗୁଛେ। ତ ଚାଲ ଦେଖମା ଭିତରକେ ଆଉ କାଣା କାଣା ଅଛେ ଯେ, ଆଉ ମୁଇଁ ତମକୁ ପୁରା ଫୁଲ୍ ଭିଡିଓରେ ଦେଖାମି କି ଆମର ହାଇସ୍କୁଲ କେନ୍ତା ହେଇଛେ ଯେ। ଇଟା ହଉଛେ ଆମ ସ୍କୁଲର ପିଲାମାନେ, ଦେଖି ପାରୁଥିବ, ଯେନ୍ଟା କି ଏବେକା ରିସେଣ୍ଟଲି ବ୍ୟାଚରଟା। ଆଉ ଭାଇ, କାଣା କହେମି, ଆମର ସ୍କୁଲ ପୁରା ପୁରି ଚେଞ୍ଜ ହେଇଯାଇଛେ। ଏବେକା ଦେଖବାର୍ ଲାଗି ପୁରା ବହୁତ ଗୁଡ୍ ଲୁକିଂ ବି ଅଛେ, ଆଉ ଏନଭାରନମେଣ୍ଟଟା ବି ଭଲ୍ ଲାଗୁଛେ। ତମକୁ ମୁଇଁ ସବୁ କିଛି ବୁଲାମି, ତ ଚାଲ ଦେଖମା ଆଗକେ ଆଗକେ ଆଉ କାଣା କାଣା ହଉଛେ ଯେ। ଏଇଟା ଆମର ଜୁନିୟର ବେଞ୍ଚର ପିଲାମାନେ, ବବୁଲ, ସୋନମ ମାନେ ଏଇଟା ସଭେ ଆସିଛନ୍। ଦେଖି ପାରୁଥିବ ଏଇଟା ବବୁଲକେ, ସେପଟେ ସୋନମ ଅଛେ, ଇଆଡ଼େ ନାଇଁ ଦେଖବାର୍ କେ। ଆଉ ଲେଫ୍ଟ ସାଇଡରେ ଅଛେ ଏଇଟା ଆମର ଗାର୍ଡେନଟା, ଆଉ ରାଇଟ୍ ସାଇଡରେ ଯେତ୍କି ବି ହଲ୍ ମାନେ ଦିଶୁଛେ, ହେଟା ଥିଲା ଭାଇ ଆମର କ୍ଲାସ ରୁମ୍ ମାନେ ଥିଲା ହେଟା। ତ ରାଇଟ୍ ସାଇଡରେ ଯେତ୍କି ବି ଅଛେ, ହେଟା ସବୁ ଆମର କ୍ଲାସ ରୁମ୍ ମାନେ ଥିଲା, ଦେଖ। ଆଉ ସିଧା ଯେନ୍ଟା ଏନ୍ ଅଛେ, ଗୁଟେ ଯେନ୍ ଲାଗିଛେ, ନେଟ୍ ଲାଗିଛେ, ଦେଖ, ହେଟା ହଉଛେ ଆମର ପ୍ଲେଗ୍ରାଉଣ୍ଡ ଥିଲା, ଯେନ୍ଟା କି ଖେଲ୍ ପଡ଼ିଆଟା ଥିଲା। ତ ଚାଲ ଦେଖମା ଫେର୍ ଇଆଡ଼େ ଆମର ଅଛେ ଗାର୍ଡେନଟା କେନ୍ତା ଦିଶୁଛେ। ଗାର୍ଡେନ ତ ଦେଖଲେ, କେନ୍ତା ଲାଗୁଛେ କମେଣ୍ଟ କରବାକେ ନାଇଁ ଭୁଲବେ। ଆଉ ଇ ସାଇଡ୍ ଏଇଟା ଦେଖ, ଷ୍ଟାଫ ରୁମ୍ ମାନେ ବୋଧେ ଅଛେ। ଆଉ ଚାଲ ଯିମା ଉପରକେ, ଦେଖମା ଉପରର ହାଲଚାଲ କାଣା କାଣା ହଉଛେ ଯେ। ଆମେ ଏଇଟା ପଲେଇ ଆଇଲୁନ ଉପରକେ, ଆଉ ଏଇଟା ଗୁଟେ ହଲଟେ ଅଛେ, ଦେଖ, ଏନେ ଦୁଇ ଚାର ପଟ ଚିଆଁ ମାନେ ଅଛନ୍। ଆଉ ଚାଲ ଦେଖମା ଆଗକେ ଆଗକେ କାଣା ହଉଛେ ଯେ, ଆମର ସେ କନଫରେନ୍ସ ରୁମଟା କେନ ଅଛେ ଯେ, ଚାଲ ମୁଇଁ ତମକୁ ଦେଖଉଛେ ସବୁ କିଛି। ଉପରେ ଯେତେ ବି ଏଇଟା ପିଲାମାନେ ଅଛନ୍, ସଭେ ଏଇଟା ଦେଖ ସହଯୋଗରେ ଲାଗି ପଡ଼ିଛନ୍, କେନ୍ତି କାମ ହେବା ଯେ। ଆଉ ଯେ ଯାର କାମରେ ସଭେ ସବକୁ ଟିକେ ହେଲ୍ପ କରିକିରି କାମ ଧାମ କରୁଛନ୍, ଦେଖି ପାରୁଥିବ ଏଇଟା। ଆଉ ଆମର ବାଲୁଙ୍ଗା ମାନେ କାଇଁ କାଇଁ ଗଲେ ନାଇଁ ଦିଶବାର୍ କେ, ତ ଚାଲ ତାଙ୍କୁ ମାନଙ୍କୁ ଦେଖମା ଆଉ ତାଙ୍କର ମାନଙ୍କୁ ଟିକେ ଭେଟ ପଡ଼ମା। ଦେଖି ପାରୁଥିବ, ଆମର ବେଞ୍ଚର ସବୁ ବାଲକ ମାନେ ଇନେ ଅଛନ୍ ଗୁଟେ ହଲରେ। ଆଉ ଭାଇ, ଯେନ୍ ଗେଟଅପ୍ ମାନେ ଧରିଛନ୍ ଯେ ତ ଭାଇ ମହା ମୁସ୍କିଲ। ଆମର ବାଲୁଙ୍ଗା ଗୋଷ୍ଠୀରେ ଆଉ ଗୁଟେ ପିଲାଟେ, ଶାନ୍ତଶିଷ୍ଟ ପିଲାଟେ ପଲେଇ ଆସିଛନ୍। ରାମ ଲେଖେନ୍ ଥିଲେ, ଏବେକା ରାବଣ ଗୋଷ୍ଠୀରେ ମିଶି ଯାଇଛନ୍। ଭଗବାନ ଜାନବେ ତାଙ୍କର କାଣା ହେବା ଯେ ଭାଇ। ଆଉ ସେ ପିଲାଟା କିଏ, ତମେ ମାନେ କମେଣ୍ଟ କରବ। କିଛି ଟାଇମ୍ ଲାଗି ବି ହଉ, ବାକି ତମେ ମାନେ ଏଇଟା ସମସ୍ତେ ଦେଖି ପାରୁଥିବ କି କେତେ ମଜା ମସ୍ତିରେ ଏଇ ଟାଇମଟା ଯାଉଛେ ଯେ। ଆଉ ଭାଇ, କେତେ ପିଲାମାନେ ଅଛନ୍ ଯେନ୍ଟା କି ଆସି ନାଇଁ ପାରି। ଆର୍ ଏପଟେ ଦେଖ, ସୁଟିଂକେ କେତେ ଦୁଷ୍ଟ ହେଇଗଲେନି। ଓହୋ, ପିଲାକେ ତ ଆଉ ସମ୍ଭାଲି ବି ନାଇଁ ହୁଏନ। ବାକି ବହୁତ ଦିନ ପରେ କିଛି ପିଲା ଏଇଟା ଏକାନିକେ ହେଇଛୁଁ, ତ ବହୁତ ଖୁସି ଲାଗୁଛେ। ସେ ଖୁସିରେ ଆମେ ଫଟୋ ଫୁଟା ଗୁଡ଼ା ତ ହେଇ ଦେସୁଁ। ଆଉ ଭାଇ, ସେଲଫି ତ बनता है ना ଭାଇ, ତ ଏଇଟା ଦେଖ, ସେଲଫି ଫେଲଫି ନେଇଗଲୁ ଆମେ କିଛି। ଫାଇନାଲି ଆମେ ଆସିଗଲୁ ସେ ପ୍ରୋଗ୍ରାମକେ, ଯେନ୍ଥିର୍ ଲାଗି ପିଲାମାନେ ଆଜି ସମସ୍ତେ ଏକ ହେଇଛୁଁ। ଆଉ ଏଇଟା ତମେ ମାନେ ଦେଖି ପାରୁଥିବ କି ଦୀପ ପ୍ରଜ୍ୱଳନ କରବାର୍ ଲାଗି ଆମର ହେଡ୍ ଆଜ୍ଞା ଯାଉଛନ୍। ଫାଇନାଲି ଭାଇ, ମୁଇଁ ଏତେରେ ଭିଡିଓଟାକେ ସ୍କିପ୍ କରୁଛେଁ, ଏଣ୍ଡ ତକ୍ ତ ରହି ନାଇଁ ପାରଲି। ବାକି ଯେତେ ଟାଇମ୍ ବି ରହିଲି, ମତେ ଗୁଟେ ଏକ୍ସଟ୍ରା ଲେଭେଲର ଖୁସି ମିଲଲା। ଅଫିସ୍ ୱାର୍କକେ ସ୍କିପ୍ କରିକିରି ଆସିଥିଲି, ତ ବେଶୀ ଟାଇମ୍ ସ୍ପେଣ୍ଡ ବି କରି ନାଇଁ ପାରଲି। ଭଗବାନଙ୍କର ଆଶୀର୍ବାଦ ଥିଲେ ଭାଇ, ଫେର୍ ଏନ୍ତା କେବେ ଗୁଟେ ଭେଟ୍ ପଡ଼ମା ଆଉ କିଛି ନୂଆ ସ୍ମୃତି ତିଆରି କର୍ମା ଯେ। ତ ଏତ୍କିରେ ମୋର୍ ଭିଡିଓକେ ମୁଇଁ ସ୍କିପ୍ କରୁଛେଁ। ଆଉ ଆମର୍ ଭିଡିଓଟା ଯଦି ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର କରବାକେ ନାଇଁ ଭୁଲବେ। ଆଉ ଆମର୍ ସାଙ୍ଗେ ଯୁଡ଼ି ହେବାର୍ ଲାଗି ଭାଇ, ପ୍ରଧାନ ବ୍ଲଗ୍କେ ଗୁଟେ ସବସ୍କ୍ରାଇବ୍ ଟେ କରିଦେବେ। ଫାଇନାଲି thank you, ମୁଇଁ ଏତ୍କିରେ ରହୁଛେଁ। ଚାલો ମିଲମା କିଛି ଗୁଟେ ନୂଆ ଭିଡିଓରେ। Thank you, thank you, thank you.